ବଲାଙ୍ଗୀର ଗଭର୍ନମେଣ୍ଟ ପଲିଟେକ୍ନିକ ଇନଷ୍ଟିଚ୍ୟୁଟରେ ରେଗିଂର ଅଭିଯୋଗ ହେଇଛେ। ଯେନ୍ ଜଣେ ଫାର୍ଷ୍ଟ ଇୟରର ଷ୍ଟୁଡେଣ୍ଟ ରହିଛନ୍, ଛାତ୍ରୀ ରହିଛନ୍, ତାହାକୁ ଜଣେ ସିନିୟର ଛାତ୍ରୀ ରେଗିଂ କରିଥିବାର, ମାଡ଼ ମାରିଥିବାର ଅଭିଯୋଗ ହେଇଛେ। ଘଟଣାକେ ନେଇକରି ତଦନ୍ତ ମୂଲ କରିଛନ୍ ନିଜେ ଯେ ପ୍ରିନ୍ସିପାଲ ରହିଛନ୍। ଆମର ସାଙ୍ଗେ ପ୍ରିନ୍ସିପାଲ ଅଛନ୍, ତାଙ୍କର ସାଙ୍ଗେ ଆଲୋଚନା କର୍ମା। ଆଜ୍ଞା, କାଣା ହେଇଛେ? ଅଭିଯୋଗଟା କାଣା ଥିଲା, କାଣା ଘଟଣା? କହୁଛେ ଆଜ୍ଞା। ଆଜ୍ଞା, କାଣା ହେଲା କି ସେ ଫାର୍ଷ୍ଟ ଇୟର ଯେନ୍ ଗୋଟେ ଝିଅ ଥିଲା, ତାର ରୁମ୍ରେ ଚାରିଟା ସେନେ ପିଲା ରହୁଥିଲେ, ତାଙ୍କର ଭିତରେ କାଣା ଟିକେ କହାଶୁନା ହେଲା। ସେଠୁ ସେଇ ରୁମ୍ରେ ବାକି ଯେନ୍ ତିନିଟା ଝିଅ ଅଛନ୍, ସେ ଝିଅ କାଁ କଲେ, ତାଙ୍କର ଗୋଟେ ସିନିୟର ଝିଅକୁ ଡାକି ଆଣିଲେ। ସୋ ସେଇ ଝିଅଟା ତାଙ୍କ ଭିତରେ କାଣା ସଲ୍ଭ କରିବାକୁ ଚେଷ୍ଟା ଟିକେ କରୁଥିଲା ଯେ ଯେନ୍ ଫାର୍ଷ୍ଟ ଇୟର ଝିଅଟା ଅଛି, ସେ ତାକୁ ଟିକେ କାଣା ଗୋଟେ ଖରାପ ଭାଷା ଟିକେ କହିଦେଲା। ସୋ କହିଲା ପରେ ସେ ତାକୁ ଟିକେ ପିଟି ଦେଇଛେ। ସେ ଆର ଝିଅଟା ଯେନ୍ ସିନିୟର ଝିଅଟା, ତାକୁ ଟିକେ ପିଟି ଦେଇଛେ। ସେତ୍କି ହେଲା ଘଟଣା ମ୍ୟାଟର। ଯେ ଆଜ୍ଞା, ଯାହା କହିବୁ ଯେ ପିଟିଲା ପରେ ସେ କାଣା ଆହାତ ବି ହେଇଛନ୍, ଖଣ୍ଡିଆ ଖଣ୍ଡିଆ ହେଇଛନ୍? ନାଇଁ, ଖଣ୍ଡିଆ ନାହିଁ ଆଜ୍ଞା, ଖାଲି ପିଠିରେ ଦାଗ ଟିକେ ତାର ବସିଛେ, ପିଠିରେ ଦାଗ ବସିଛେ, ଖଣ୍ଡିଆ ତ ନାହିଁ, ଦାଗ ପିଠିରେ ବସିଛେ। ଆଜ୍ଞା, ଗୋଟେ ସିନିୟର ଝିଅଟେ ଯାଇକିରି ଗୋଟେ ଜୁନିୟରକେ ପିଟି ଦେବାଟା କେନ୍ତା କଥାଟେ ବୋଲି ଭାବୁଛନ୍ ଆପଣ? ନାଇଁ, ନାଇଁ, ଠିକ୍, ବହୁତ ଖରାପ କଥା ହେ। ଆଉ ଆମେ ତାର ଲାଗି ସେ ମାନେ ଯାହା ନବା କଥା ଆମେ ତାର ପଲିସି ଅଲରେଡି ଡିସିଜନ ନେଇଛୁ, ଯାହା ନବା କଥା ମିଟିଂ କରିଛୁ। ତ ସେ ଯେନ୍ ଝିଅ ମାଡ଼ ଖାଇଥିଲା, ତାର ବାପା ମାଙ୍କୁ ଡକା ହେଇଥିଲା, ସେମାନେ ନାଇଁ ଆସିପାର ଥାଇ ବୋଲି ଆମର ତଦନ୍ତ ଆଗକେ ବଢ଼ି ନାଇଁ ପାରି, କିନ୍ତୁ ଆମେ ଆମର ଇଣ୍ଟରନାଲ କମିଟି ତଦନ୍ତ ସାରି ଦେଇଛୁ। ଆଜି ତାଙ୍କର ପ୍ୟାରେଣ୍ଟ ମାନେ ସକାଳେ ଆସିଲେ, ଆଇଲା ପରେ ସେମାନେ ତାଙ୍କର ଯାହା କହିବା କଥା କହିଛନ୍, ପ୍ଲସ୍ ଆମର କମିଟି ଯାହା, ଆମର ଯେ ଇଣ୍ଟରନାଲ କମିଟି ଅଛେ, ସେମାନେ ତାଙ୍କର ଯାହା ଡିସିଜନ ନେବା କଥା ନେଇଛନ୍। ନେଲା ପରେ ତାକୁ ଆଜି ସନ୍ଧ୍ୟା ସୁଦ୍ଧା ଆମେ ତାକୁ ରିପୋର୍ଟ ତାକୁ ଦେଇଦେବୁ, ତାକୁ ଯାହା ଅଛି ରିପୋର୍ଟ ଦେଇଦେବୁ। ଆଜ୍ଞା, ଯଦି ଛାତ୍ରୀମାନଙ୍କର ଭିତରେ କିଛି ବି ହେଲା, ଡିସ୍ପ୍ୟୁଟ୍ ହେଲା, ଗାଲି ଗୁଲଜ ଜାଣା ବି ହେଲା, ସେମାନେ ଅଥରିଟିକେ ଜଣାବାର କଥା। ନିଜେ ନିଜେ ଯେତେବେଲେ ଝଗଡ଼ା ଲାଗୁଛନ୍, ତାହାକେ ନେଇକରି କିଛି ଷ୍ଟ୍ରିକ୍ଟ ଗାଇଡଲାଇନ୍ କରବେ କେଁ? ଯେହେତୁ ଏଥର ବହୁତ ଘଟଣା ମାନେ ଘଟୁଛେ, ଆପଣ ଦେଖୁଛନ୍ ଅଘଟଣ ମାନେ ଘଟୁଛେ। ଆଜ୍ଞା, ସେ ଝିଅକେ ଆଜ୍ଞା ଆମର ଅଲରେଡି ଯେନ୍ ୱାର୍ଡେନ୍ ଅଛନ୍, ସେ ଝିଅ ୱାର୍ଡେନ୍କେ କହିଥିଲା। ୱାର୍ଡେନ୍ କହିଲା ପରେ ତା ପରଦିନ ଆମର ଯେନ୍ ଯିଏ ଇନଚାର୍ଜ ଅଛନ୍, ମ୍ୟାଡାମ୍ ଅଛନ୍, ସେ ଯାଇନା ତାଙ୍କୁ ସେ ଝିଅ କଥା ବୁଝିଥିଲେ। ତାପରେ ତାକୁ କହିଥିଲେ କ'ଣ ହେଇଛି ବୋଲି। ସୋ ତାପରେ ଗୋଟେ ରିପୋର୍ଟ ଗୋଟେ ନିଆ ହେଇଛି ବି। ତାପରେ ଗୋଟେ ଗାର୍ଡିଆନ କମିଟି ଗୋଟେ ନାଇଁ ହେଲେ ଆମେ ପୁଣି ଫାଇନାଲ ଡିସିଜନ ନାଇଁ ନେଇପାରୁ। ସୋ ଆମର ଡିସିଜନ ଆମେ ନେଇସାରିଛୁ ଅଲରେଡି। ଆଜି ପ୍ୟାରେଣ୍ଟ କମିଟି କଲୁ, ତାପରେ ଯାହା ହେବା କଥା ଆମେ ଡିସିଜନ ରୁଲ ଅନୁସାରେ ଆମର କମିଟି ଦେଇକିନା ଆମେ ଆଜି ହିଁ ତାକୁ ଫାଇନାଲ ରିପୋର୍ଟ ଦେଇଦେବୁ ତାକୁ ଆଜି। ଆଜ୍ଞା, କିନ୍ତୁ ଯେନ୍ ରେଗିଂ ଅଭିଯୋଗ ହଉଛେ, ରେଗିଂ ହେଇଛେ କେଁ, ରେଗିଂ? ନାଇଁ, ମୋର ହିସାବରେ କହିବା ଯଦି ରେଗିଂ ତ ନାଇଁ ହେଇ, କାହିଁକିନା ସେ ଫାର୍ଷ୍ଟ ଇୟର ଝିଅ ତାକୁ କିଛି ଗୋଟେ ସ୍ଲାଙ୍ଗ ଲାଙ୍ଗୁଏଜ କହିଲା, ତାପରେ ସେ ଝିଅ ହାତ ଉଠେଇ ଦେଇଛେ। ସୋ ଯେହେତୁ ହାତ ଉଠେଇଛେ, ତାପରେ ଯାହା ଆକ୍ସନ ହେବାଟା ହବା। ତ ଦେଖୁନ୍, ଯେ ସିନିୟର ଯେନ୍ ଝିଅ ଥିଲେ, ସିଏ ଜୁନିୟର ଷ୍ଟୁଡେଣ୍ଟକେ ପିଟି ଥିବାର ଯାହା ଅଭିଯୋଗ ହଉଛେ, କିନ୍ତୁ ଅଧ୍ୟକ୍ଷ ଯିଏ ଅଛନ୍, ସେ କହୁଛନ୍ ଯେ ରେଗିଂ ନି ହେଇ, ଝଗଡ଼ା ହେଇଛେ ବୋଲି। କିନ୍ତୁ ଇହାଦେ ଘଟଣା ଇନକ୍ୱାରି ଚାଲିଛେ। ଆଇସିସି ଯେନ୍ କମିଟି ରହିଛେ, କମିଟି ଇନକ୍ୱାରି କରୁଛେ। ଇନକ୍ୱାରି କଲା ପରେ ଇତାର ଉପରେ କାର୍ଯ୍ୟାନୁଷ୍ଠାନ ଗ୍ରହଣ କରବେ। ବଲାଙ୍ଗୀରନୁ କ୍ୟାମେରା ପର୍ସନ ଆଶିଷଙ୍କର ସାଙ୍ଗେ ଘଟେଶ୍ୱର ମିଶ୍ର, ଓଟିଭି, ଫି ଦିନ।